ଟେକି ଦେବେ ବୋଲି ବୁଝେ। ଭଲ ମାଛ ଥିଲା ବେଲେ। ହେନ୍ତି ହେନ୍ତି କଥା ମାନେ କହୁଥିସି ନା, ତାର କଥା ଆର୍ କାଣା ଶୁଣମା। ତ ଆଜ୍ଞା, ଆପଣ ମାନେ ସବେ ଭଲ୍ ଅଛନ୍ ତ? ଭଲ୍ ଅଛନ୍ କେ? ବଢ଼ିଆ କରି ଟିକେ ସାଉଣ୍ଡ କହନ୍, କାଏଁ ଲାଗି ଟିକେ ଥଣ୍ଡା ଲାଗୁଛେ, ଆପଣଙ୍କର ଜୋଶ ଦେଲେ ଏକା ଆମକୁ ଭଲ୍ ଲାଗ୍ବା। ତ ହେଥିର୍ ଲାଗି ଟିକେ ଚିଲ୍ଲେଇ କରି ଏକବାର କହନ୍, ସବେ ଭଲ୍ ଅଛନ୍ ତ? ଦେଖ, ମୁଇଁ କହୁଛେଁ। A for apple, B for ball. A for apple, B for ball. ଆପଣମାନେ ସବୁ ଭଲ୍ ଭଲ୍? ଭଲ୍ କି ନାଇଁ? ଟିକେ ଜୋରସେ କହ। ଭଲ୍ ଅଛନ୍ ନା ସେମାନେ, ହେଲା? ବାପା, ତମକେ ଗୁଟେ କଥା ଗୁଟେ ପଚରାବାର ଥିଲା। ତୋର କଥା ପଚରା ଡର ଲାଗି ଯାଏସି ବୁଆ, ତୁଇ କିଆ କଥା ପଚରା? ପଚରା ହେଲେ କହ, କିଆ କଥା ପଚରା? ସକାଲେ ଜଲଦି ଉଠଲେ କାଣା ହେଇସି ଗୋ ବାପା? ଦେଖ, ସେମାନେ ତାଲି ଆର୍ କିନି, ଇକିରି ଜଲଦି ଉଠବାର କଥା କେ କହେଲା ନା ବେଲି। ହଁ ତ, ପଚରଛୁ ବେଲେ କହିଦେଉଛେଁ ବେଟା। ସକାଲୁ ଜଲଦି ଉଠଲେ ନିଜର ଉମର ବଢ଼ସି, ନିଜର ଆୟୁଷ ବଢ଼ସି, ଜାନଲୁ କି ନି? ତ ହେନ୍ତି ବୋଲଛ ବେଲେ, ସକାଲୁ ତ ଜଲଦି କୁକୁଡ଼ା ଉଠସି। ହଁ। ବିଲକୁଲ କେନ୍ତା ସେ ଚଖନା ବନି ଯାସି? ବେଲେ ବୁଢ଼ୀ ଚଖନା ବନି ଯାସି ବେଲେ ଏଟା ମୁଇଁ ଜାନେ, କେନ୍ତା ସବୁ ଲୋକ କହେସନ୍ ଯେ ମୁଇଁ କହିଦେଉଛେଁ ତୋକେ, ବୁଝିଲୁ କି ନି? ତ ମୁଇଁ କେନ୍ତା ଚଖନା ବନି ଯାସି ଏଟା ମୁଇଁ ନି ଜାନେ, ଆଜ୍ଞା ମାନେ କେନ୍ତା ଚଖନା ବେଲେ ବୁଢ଼ୀ ବନି ଯାସି ଯେ ଏଟା ଆପଣ ମାନେ ଏକା କହେବେ, ମୁଇଁ ନି ଜାନେ ସେ କଥା। ଏ ପିଲା ତୁଇ ଖାଲି ଏନ୍ତି ଏନ୍ତି କଥା କହେବା ଥି ବେଲେ ଏକ ନମ୍ବର ନାତେ, ଜାନଲୁ? ବଦମାସ ପିଲା ନି ତ। କେନ୍ତା କଥା କହୁଛେ ତାର କଥା। ବାପା, ମୁଇଁ ଘରର୍ ନୁ ଇଜ୍ଜତ ଧରିକରି ଆସୁଥିସି। ଇଜ୍ଜତ ନି କରି ବେଲେ ସମ୍ମାନ ନି କରି କେନ୍ତା କଥା କହୁଛେ ବୁଝୁଛ କେଁ? ହେଁ, ଇଜ୍ଜତ ଦେବାରଟା ବେଲେ ସେ ଧରି କରି ଆସିତା ପରେ କେତେ କିଲୋ ଆନିଥିତା ଯେ। ସମ୍ମାନ ଦି କରି କଥା ହଉଛେ ରେ ବାବୁ, ଇଜ୍ଜତ ଦି କରି ବେଲେ। ଆଗନୁ ନି କହେ ତ ହେନ୍ତା ହେଲେ କହବାର ଆଗନୁ ତ କହିଦେଇଛୁ ନା ତୁଇ ଚଟର ଚଟର ଆରେ। ଦେଖ ବାପା, ହଁ? ଯେ ତମେ ଇଜ୍ଜତର କଥା ଗୁଟେ କହିଲ ଯେ, ହଁ? ଗୁଟେ ସୋର ଲାଗଲା। କ୍ୟା କଥା ଗୁଟେ ସୋର ଲାଗଲା? ଇ ଯେନ୍ ଇଜ୍ଜତ କମାସନ୍ ଯେ, ହଁ? ଡେହରି ଥି କମାସନ୍ କି ଆଟେ କମାସନ୍ ଗୋ ବାପା? ସେଟା ମୁଇଁ ନି ଜାନେ ବୁଆ, ଡେହରି ଥି କମାସନ୍ କି ଆଟେ କମାସନ୍ ଯେ। ଆମର ଆଜ୍ଞା ମାନେ ସବୁ ଦଦା ଭାଇ ମାନେ ସବୁ ଅଛନ୍, ନାନୀ ଭାଇ ମାନେ ସବୁ ଅଛନ୍, ସେମାନେ ଏକା ଜାନବେ, ମୁଇଁ ନି ଜାନେ ବୁଆ ଏଟା। ଇଜ୍ଜତ କେନ୍ତି କମାସନ୍ ଦଦା? ବାହାଲେ କମାସନ୍ ପରେ ଶୁନ୍। କେନ୍ତା କଥା କହୁଛେ ପିଲା। ଇଟାକେ ଏନ୍ତି ଏନ୍ତି କଥା ମାନେ କହୁଛେ, ଇ ପିଲାକେ ସବୁ ପହେଲା ତମକୁ କହିଦଉଛେ ମୁଇଁ। ତମେ କେନ୍ତି ଲାଗି ଅଛ? ଏନ୍ତି କଥା କହିଲେ ପିଲାକେ ବେଟି କରି ଫିକି ଦିଅ ତମେ ପବ୍ଲିକର ଭିତରେ। पुष्पा राज, मैं झुकेगा नहीं साला। पुष्पा राज झुकेगा नहीं साला। ବେଲେ ତୁଇ ହେନ୍ତା ହେଲେ କେନ୍ତା ଝାଡ଼ା କେନ୍ତା ହଉଛେ? ଠିଆ ଠିଆ ହଉଛେ ଦେଶୁ ନା। ନାଇଁ ବେଲେ। ପୁଷ୍ପାର ବହୁତ ଚକି ଦିଛେ ତମକେ। ହାୟ। ଆରାମ ସେ ପିଟ। ହଁ, ୟାର ତ ଗରମ ଲାଗବା ବୋଲେ ବାବୁ। ମା କସମ, ଚିହ୍ନା ଅଛି। ଭଗବାନ କସମ। ବଢ଼ିଆ କରି କଥା ବତା। ନାଇଲେ ଦେଖ, ପବ୍ଲିକ ପିଟବେ, ମୁଁ ମୋର ସପୋର୍ଟ ନେବେ, ମୋର ସପୋର୍ଟ ଦିଅ କି ନି? ପିଟମା ଏନ୍ତି କଥା କହିଲେ। ମୋର ସପୋର୍ଟ ଟିକେ ବି ନା କେ ହୋ। ଆଚ୍ଛା। ଜନ୍ ଥିଲା ବୋଲୁଛ ଯେ। କ୍ୟା ବୋଲଛେ ପହଲା ଶୁନ। ଏ ପିଲା କିନି, ମୁଇଁ ଆସଲା ବାଟେ ଦଦା ମାନେ, ଆସଲା ବେଲେ କିନି ମୁଇଁ ଗୁଟେ ବଢ଼ିଆ ସୁନ୍ଦର ଟୁକେଲ୍ ଗୁଟେ ଦେଖିଲି। ଜାନଲ କେଁ? ତ ସେ ଟୁକେଲ୍ କେ କିନି ମୁଇଁ କେନ୍ତା କରି ଇମ୍ପ୍ରେସ କରମି ବଏଲି, ଆର୍ ଶାୟରୀ ଗୁଟେ କହେଲି। ଶାୟରୀ ଗୁଟେ କହେଲି ଯେ, କ୍ୟା ବୋଲି ଶାୟରୀ କହେଲି ଶୁନ। କ୍ୟା ବୋଲି କହ? ହେଁ? ବହୁତ ସୁନ୍ଦର ଦିଶୁଛୁ ମୋର ଜାନ। ବହୁତ ସୁନ୍ଦର ଦିଶୁଛୁ ମୋର ଜାନ। ତତେ ନଜର ଲାଗିଯିବା। ତତେ ନଜର ଲାଗିଯିବା। ଆଖି ନେ କଜଲ ଲଗେଇ। ଆଖି ନେ କଜଲ ଲଗେଇ। ବହୁତ ସୁନ୍ଦର ଦିଶୁଛୁ ମୋର ଜାନ, ତତେ ନଜର ଲାଗିଯିବା, ଆଖି ନେ କଜଲ ଲଗେଇ ହ। ଆଖି ନେ କଜଲ ଲଗେଇ ଖାଲି ହେଇଯିବା ନାକି, ଲଟା ନେ ଲେମ୍ବୁ ମିର୍ଚା ଉଳେ ହ। ଏନ୍ତି କଥା କହବୁ, ଇତାର କଥା ଶୁନି ଶୁନି କରି ମକେ ଯେନ୍ତା ବେକାର ଲାଗିଗଲା, ମୁଇଁ ବିଡ଼ି ପିସି ପଛେ। ବିଡ଼ି କାଁ କରି ପିଇଯିବ? କଥା ନେ ଅଛି। କାଣା ଅଛି? ବିଡ଼ି ପିଇଲେ କାଣା ହଉଛେ? ହଁ, କାଣା ହଉଛେ? ନାଇଁ ପିଇବ ମେଘନା ବିଡ଼ି। ପିଇବ ବେଣ୍ଡ ବିଡ଼ି। ନାଇଁ ପିଇବ ବେଣ୍ଡ ବିଡ଼ି, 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 ନାଇଁ ପିଇବ ବେଣ୍ଡ ବିଡ଼ି, ମାଥା ଯିବା ବୁଡ଼ି ରେ। ହାୟ ରେ, ହାୟ ରେ, ହାୟ ରେ, ମୋର୍ ମାଟି ସଫାରି। ନାଇଁ ପିଇବ ବେଣ୍ଡ ବିଡ଼ି, ମାଥା ଯାସି ବୁଡ଼ି ରେ। ହାୟ ରେ, ହାୟ ରେ, ହାୟ ରେ, ମୋର୍ ମାଟି ସଫାରି। କହ ତ। ଏନ୍ତି ଗାନା ଗାଇବୁ ବେଲେ ତୋର୍ ନାକେ ଦେମି ପାଡ଼ି ରେ। ମୁଇଁ କାଁ ଅସୁବିଧା କଥା କହିଲି? ତ କେନ୍ତା ଗାନା ଗାଏସୁ ତୁଇ? କେନ୍ତା ଗାନା? ମେଘନା ବିଡ଼ି ଯଦି ନି ପିଇଲେ ଲୋକ୍ ମନା ଦେତା ରେ, କମ୍ପାନୀ ଆର୍ କାଁ ଜମା। ମାଚିସ୍ ଖାଡ଼ି ମେଘନା ବିଡ଼ି ପିଉଛେ ହୋ ସାରା ସଂସାର। ମାଚିସ୍ ଖାଡ଼ି ମେଘନା ବିଡ଼ି ପିଉଛେ ହୋ ସାରା ସଂସାର। ପଇସା ଯୋଗୁ ବେମାର ହେବା, ପଇସା ନେବା ଗଭର୍ଣ୍ଣମେଣ୍ଟ ଡାକ୍ତର। କାମରା ଯଦି କୁହି ଯିବା, ପଇସା ନେବା ଗଭର୍ଣ୍ଣମେଣ୍ଟ ଡାକ୍ତର। କାଁ ବୋଇଲେ, ସତ ନା କହିଲି ହିରୋ? ଇ କଥା ଗୁଟେ ରାଇଟ କଥା କହିଲେ। ନାଇଁ, କଥା ନା ଅଛେ ପରେ ଦା। ହଁ। ଆଜିକାଲି ପ୍ରେମ ଯୁଗର କଥା। ହଁ, ହେଁ? କହିଦେ, ବତା ଶୁନି ଦୋ ନା। ହଁ, ଶୁନାମି ହୋ। ଶୁନା ନା, ସବୁ ଲୋକ ଶୁନମା। କାଣା କରମି ଆଜିକାଲି ପ୍ରେମ ଲୀଳା। ହଁ। କାଣା କରମି ଆଜିକାଲି ଏ ପିଲା ଟୁକେଲର ପ୍ରେମ ଲୀଳା। ହଁ, ହଁ। ଟୁକେଲକେ 18 ବର୍ଷ ନି ପୁରବାର୍ ତା। ହଁ। ଆରୁ 18ଟା ପିଲା। କେନ୍ତା କଥା କହେସି? ଆର୍ ଗୁଟେ କଥା। ହଁ। ଏଟା ଖାଲି ଟୁକି ମାନଙ୍କର ଲାଗି ନାଇଁ। ହଁ। ଇ ଶାୟରୀ ପିଲା ମାନଙ୍କର ଲାଗି ବି ଥିଲା। ସେ କେନ୍ତା କଥା କହେସି ରେ ଚଷମା ବାଲା ପିଲା? ଆର୍ କେନ୍ତା ପିଟି ଦେ ଶଳା? ପିଟି ଦେ ତ ବେଲେ, ଆର୍ ତୋକେ ନି ପିଟି, ପ୍ୟାର ସେ ଠପକେ ଦେ। ହଁ, ପୁଛି ଦେ, ବୁଝିଲୁ? ଯେ ପ୍ୟାର ସେ କେନ୍ କରି ପୁଛେ ଲାଗି? ହେନ୍ତା ନା, ପ୍ୟାର ସେ ହେନ୍ତା ଏକା ପିଟା ଦେସି, ବୁଝିଲୁ କି ନି? ହେଲା? ଏଥିର୍ ଲାଗି ତୁମର ବୁଆକେ ବୁଝାଅ ବୋଲସି ବନିଆ। କାଣା ବୁଝା ପାରୁ? ଏ ପିଲାର କଥା ଆର୍ ମୁଇଁ କହେମି ତାଲି, କିଛି ନାଇଁ କହଲା, ଆରେ, ଚୁପଚାପ ଏନ୍ତି କରି ଦେଖୁଛୁ ସିନା ନାନୀ। ହେଁ, ଏଟା କମ୍ ଟା ନି ସେ, ଜାନଲ? ତାରପରେ ଆର୍ ଗୁଟେ ଦିନ କେନ୍ଟା ହେଇଛେ, କାଣା କହେମି ଆରୁ, ମୋର୍ ମନର କଥା କହେଲେ କଥା ନି ଆର୍ ଗେଲେ ଗୀତ। ମୋର୍ ମନର କଥା କହେଲେ କଥା ନି ଆର୍ ଗେଲେ ଗୀତ। ଆଜି ଯେନ୍ ତମେ ତୁରୁ ତୁରୁଛ ଯେ, ଡର ଲାଗି କି ଶୀତ। ଶୀତ ବି ହେଇଥିବା, ଡର ବି ହେଇଥିବା, ଯେଟା ବି ହେଇଛେ, ନାକି ସବ୍ ସାମନା ତେନ୍ତି ବେଲେ କହବୁ ଯେ, ମନେ ହେଲା କେ? ହେନ୍ତି କଥା କହେସି, ଘରେ ନେ ବି ହୁଲୁ ହେଲ କରସି, ଆର୍ ଇଠାନେ ବି ହୁଲୁ ହେଲ କରସି ନା। ଏ ପିଲା ହେନ୍ତା ରେ, ବୁଝିଲେ କି ନି? ହେନ୍ତା କରସି, ଇ ଛୁଆ ହେନ୍ତା ଛୁଆ ଗୁଟେ ଜନମ। ଏନ୍ତି ପିଲା। କେନ୍ ହେଲା ଏ ପିଲାକେ? ଏ ପିଲା ଦେଖୁଛ କେନ୍ତା କଥା କହୁଛେ? ଆର୍ କଥା କହେବି? କେନ୍ କଥା କହେବ? ହେଁ? କେନ୍ କଥା କହେବ? ଆରେ ମନର କଥା ମନ ଜାନୁଛେ, ଆର୍ କହେମି କାହାକେ? ମନର କଥା ମନ ଜାନୁଛେ, ଆର୍ କହେମି କାହାକେ? ମନର କଥା ମନ ଜାନୁଛେ, ଆର୍ କହେମି କାହାକେ? ଚୁପ୍। ମୁଇଁ ତ କହୁଛେଁ, କହୁଛେଁ, କହୁଛେଁ। ହଁ, ଟିକେ ଦମ। ହେଲା, ଦମ ଧରି କରି ଶୁନ୍। ମନର କଥା ମନ ଜାନୁଛେ, ଆର୍ କହେମି କାହାକେ? ହେଁ, ଟୁକେଲ ଗୁଟେକେ ମୁଇଁ ଭଲ୍ ପାଉଥିଲି ଭେଇ, ଯେ ପ୍ରପୋଜ କରିଦେନି। ଇ ପିଲା ଦେଖୁଥିଲା ଆର୍ କହିଦେଲା ତାର୍ ମାକେ। ବୁଝଲ କି ନି? ବେଲେ ମକେ ତାର୍ ମା ଯେନ୍ ହୁଡ଼ା କୁଦା ଆରୁ ବାଡୁନ ମୁଟା ଧରି କରି କୁଦାଲା କି ନି, ବେଲେ ଇଟା ଭାଗି ଆସିଛେ ଆଜ୍ଞା ତମର ଗାଁକେ। ବୁଝଲେ କି ନି? ହେନ୍ତି କରସି ପିଲା। ଭାଗ ଗୋ ବାପା, ବଦନାମ ନି କର ମୋର୍ ମାକେ। ଏ ବଦନାମ କରୁଛେ, ବଦନାମ କରୁଛେ ମୁଇଁ? ସତ୍ କଥା କେ ତ କହୁଛେ। ବଦନାମ କରୁଛେ ପରେ, ଇ ପିଲା ହେନ୍ତିଟେ। ବୁଝଲ ତୁ? ଇ ପିଲାର କଥା ଶୁନିଦେଲେ ମୁଇଁ ଜାନଛ ଯେନ୍ତା ଯେନ୍ତା କଥା କହେସି ଯେ କିନି, ମୋହରା ଖେଇ ଦେ ଆରୁ ଜୁଆନ ହେଇଯାବାର ଲାଗି ଯାସି। ଏ ବାବା, ବାବା, ବାବା। ମୋହରା ଖେଇ ଦେ ଆରୁ ଜୁଆନ ହେଇଯାବାର ଲାଗ୍ସି। ମୋହରା ଖେଇ କରି କେନ୍ ଜୁଆନ ହେସି ବାବୁ? ମୁଇଁ ତ କହୁଛେଁ ହେନ୍ତା ତେ ମରି ଯା ବୋଲୁଛୁ କେ? ମୋହରା ଖେଇ କରି ମରି ତ ଭେଲା ବାତା। ତ ଜୁଆନ ହେଇଯାସି ବୋଲୁଛେଁ, ତେ ଆରୁ କହେବି ତାଲି। ହେ ମୋହରା। ମୋହରା ରେ, ଖାଇ ଦେମି ହେତେ ଜାନୁଥିବୁ। ତମେ ତ ମରିଯିବ ନା ମୁହଁ ରାଖି କରି, ତମେ କେନ୍ତା କରି ଜାନବ? ଭଞ୍ଜା ଜାନବେ, ସତ୍ କହେଲେ ତ। ହେନ୍ତି ବୋଲୁଥିଲ ନା କି ଯେ? ବୋଇଲେ ଇ ପିଲା ବି ହେନ୍ତି ବୋଲୁଛେ। ସତେ ମୁହଁ ରାଖି ରେ ଦାଦା ବୋଲୁଥିବା ମନେ ମନେ। ବୁଲବୁଲା। ମୁଇଁ ନା କେନେ ବାପା, ଚୁପଚାପ ବସିଛ ଯେ? ଆରେ ଆସ। ଏନ୍ତି ଏନ୍ତି କଥା କହବୁ ବେଲେ କେନ୍ ଆଗେ ଠିଆ ହେଇଥିବା ରେ? କଥା ଅଛୁ ଯେ, ବସି ଦିଛ ଯେ ବୋଲୁଛୁ ଯେ, ମନର କଥା ମୋକେ କେନ୍ତା ଲାଗୁଛି ଯେ ମୁଇଁ ସିନା ଜାନବି ନା। ହେଁ? ଧନ୍ଦା ନି, ବାଡ଼ି, ପଇସା ନି, ପତର, ହେତି ଟେନସନ ତ ଅଛେ। ହେତି ନାଇଁ ଫିର୍ ତୁଇ ଆସି ଆସି କରି ଏନ୍ତି କଥା ମାନେ କହୁଛୁ ଯେ, ବେଲେ ମୋର୍ ଭାଗ୍ୟକେ ଭଗବାନ କେନ୍ତା କରି ଲେଖିଛନ୍ ଯେ ମୁଇଁ ତ କିଛି ବୁଝି ନି ପାରବାର୍ ରେ ବାବୁ। ତମର ଭାଗ୍ୟକେ ଭଗବାନ ନି ଲେଖିଥିବେ ଗୋ ବାପା, ଝାଡ଼ି ଝୁଡ଼ା ଦେଇଥିବେ, ହେଥିର୍ ଲାଗି ଜାନି ନି ପାରବାର୍। ଆମର ଭାଗ୍ୟକେ ଭଗବାନ କରି ଝାଡ଼ି ଝୁଡ଼ା ଦେଇଛନ୍ ନି ଲାଗବା। ତ ହେଥିର୍ ଲାଗି ବୁଝି ନି, ଆମର ଭାଗ୍ୟକେ ଭଗବାନ ଝାଡ଼ି ଝୁଡ଼ା ଦେଇଛନ୍ କରି। ଠିକ୍ ବି ଥିବା, କହୁଛୁ ତୁଇ ବେଲେ ହେଇଥିବା ନା ଏନ୍ତି। ହେଲା, ଠିକ୍ ହେ। ଏ ତୋର ମେସି କେ ବୋଲି ଗୋଟେ ମେସେଜ କରିଛି ରେ। Oh no! ଏ ବାବା, ହସ୍ପିଟାଲ ଯିବୁ? କେନ୍ କରି ହସ୍ପିଟାଲ ଯିବୁ? ପିଲା ଗୋ ବାପା, ଚାଲି ନି ପାରବା ନା କି କଥାବାର୍ତ୍ତା ହେଇ ନି ପାରବା। ଏ ବା, କେନ୍ ହେଲା ଯେ ରେ? ସେ ତ କାଲି ଜନମ ହେଇଛେ ଗୋ ବାପା। କାଲିର ଜନମ ହେଇଛେ, କେନ୍ତା କରି ସେ ଚାଲି ପାରବା, କନ ନି କହେ ତୁମେ? କାଲିର ଜନମ ହେଇଛେ, ଚାଲି ନି ପାରବା, ଜାଗ ନୁ କହେ ତୁ କି ନି? ବଦମାସ ପିଲା ନି ତ, କାଲିର ଜନମ ହେଇଛେ ବୋଲେ। ନାଟକ ଲାଗୁଛି। ଯେ ହଁ ଗୋ ବାପା, କଣ ପରେ ମୋର୍ ମେସେଜ ପଡ଼ିଥିଲା ଯେ ପଢୁଥିଲ ପରେ? ହଏ, ପଢୁଥିଲି ଯେ, ହଏ, ହେଟାକେ ପାଚରି ଯିତିରି ନା। ତୋର ମେସି ବ୍ରେକଅପ୍ ବାଲା ମତେ ମେସେଜ କରିଛେ, ଜାନଲୁ? ତୋର ମେସିକେ ମୁଇଁ ଭଲ ପାଇଥିଲି ଆଲିଆ ଭାବି କରି। ଜାନଲୁ, ତୋର ମେସିକେ ଭଲ ପାଇଥିଲି ମୁଇଁ ଆଲିଆ ଭାବି କରି। ଆରୁ ତମକେ ଛାଡ଼ି ଦେଲା କେଁ କଲିଆ ଭାବି କରି? କଲିଆ ଦିଶୁଛେ କେ ହୋ? ସତେ କଲିଆ ଦିଶୁଛେ। ଲାଇଟ୍ ଫକ୍ସ ଲାଗି ଭଲ୍ ଦିଶୁଛେ। ମୁଇଁ ସତେ କଲିଆ ଦିଶୁଛେ କେ ଆଜ୍ଞା? Oh no! Average ଅଛେ। ପରୀକ୍ଷା ନି ଦେଇଥିଲୁ କେଁ? ପାସ୍ କଲୁ କି ଫେଲ୍ କଲୁ? ଫେଲ୍ କଲି। ଫେଲ୍ ନି କରୁ ଯେ ପାସ୍ କରବୁ କେଁ? ହେଁ? ବଦମାସ ପିଲା ରେ ତ। ରେ ଭାଞ୍ଜିକେ ଦେଖ। ଆର୍ ଭାଞ୍ଜିକେ ଦେଖ, ମେଟ୍ରିକ ପାସ୍ କଲେ, +2 ପାସ୍ କଲେ, କେନ୍ତା ନାମ କମଉଛନ୍ ଯେ ଦେଖ। ଭାଞ୍ଜିକେ ଦେଖ, ହେ ଭାଞ୍ଜିକେ ଦେଖ ବଲ ଯେ ତ, ତୋର ଭାଞ୍ଜିକେ ଦେଇ ଦେଇ କରି ତ ଫେଲ୍ ହେଇଗଲି। ରେ ମୂର୍ଖ ପିଲା, ତୋକେ ଭାଞ୍ଜିକେ ଦେଖ ବୋଲିକରି କହେଲି ଯେ ଭାଞ୍ଜି ଚେହେରାକେ ଦେଖ ବୋଲିକେ ମୂର୍ଖ। ଭାଞ୍ଜିର ଗୁଣ ଦେଖ, ତାକର ଚଲନ ଦେଖ, ସେମାନେ କେନ୍ତା ପାଠ ପଢୁଛନ୍ ସେଟାକେ ଦେଖ ବୋଲିକରି ସିନା କହେଲି, ତୋକେ ତ ଭାଞ୍ଜି ଚେହେରାକେ ଦେଖ ବୋଲିକରି କହୁଛେ। ଭାଞ୍ଜିକେ ଦେଖି ଦେଖି କରି ଫେଲ୍ ହେଇଗଲା ପରେ। ବଦମାସ ପିଲା ରେ ତ। ତ ହେଟା ଛାଡ଼, ଇଆଡ଼େ ଶୁନ। ଗୁଟେ ସମୁଦ୍ର ନେ କରିଛୁ ଲୋ ମୋର ଏ ଜୋର ପରି, ତୁଇ ମୋର୍ ସପନ ଦେଖା ସମୁଦିରି। କ୍ୟା ବୋଲୋ, କ୍ୟା ବୋଲୋ? ତୋର ଗାନା ଦେଖୁଛେ ମୁଇଁ, ଗାନା ଦେଖି ଗଲି, ତୋର କଥା ତେ ଘର ବି ଉଧରି ଗଲା ନା ରେ ବାବୁ। ଯେନ୍ କରଜା ତେ ବନେଇଥିଲା ଘର ବି ଉଧରି ଗଲା, ହେନ୍ତି କଥା କହବୁ ତୁଇ। ହେଁ? ଗାନା ପଦେ ବଢ଼ିଆ କରି ଗେଇ ଦେବୁ ତ ଗେଇ ଦେବୁ, ନାଇଁହେଲେ ମୁଇଁ ଭାଗମି ରେ ବାବୁ। ହେଲା? ଚୁପଚାପ ଥା। ମୁଇଁ ଗାନା ପଦେ ଗଉଛେଁ, ଚୁପଚାପ ଥିବୁ, ହେଲା? ହେଁ? ଗୋଲାପ ଫୁଲ ତାର ଚେହେରା ଦେଖୁଛେଁ। କଲମ ଧଇଲେ ତାର ନାଁ ଲେଖୁଛେଁ। କଲମ ଧଇଲେ ନାଁ ଲେଖୁଛ ଯେ, ଇଟା। ଏନ୍ତି ଗାନା ପଦେ ମେ ଗେଇ ଦେଲେ, ଏଠାନେ ମୁଇଁ କେଁ ବୋଲି କରି କେଁ କଥା କହେବି? ହେଁ? ଗାନା ପଦେ ବି ଠିକ୍ ସେ ଗେଇ ଦେ ପିଲା। ମୁଇଁ ଭାଗସି ନାଇଁ ପିଲା, ଏକଲା ପଛେ ତ। ନାଇଁ ନା, ମୁଇଁ ପଲାସି। ଏନ ଛାଡ଼ି ଦେଇସି। ଏ ଆଜ୍ଞା ମାନେ ନେବେ।